ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ମୋର୍ ଚ୍ୟାନେଲରେ ୱେଲକମ୍। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କଲେ ନ କି ନାଇଁ? ଯଦି ନୁହେଁ କରନ୍, ସବସ୍କ୍ରାଇବ୍ କରିକିନା ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରିଦଉନ୍, ଯେନ୍ ଦ୍ୱାରା ଆପଣମାନଙ୍କୁ ମୋର୍ ନେକ୍ସଟ ଆସବା ନ୍ୟୁ ନ୍ୟୁ ଭିଡ଼ିଓର ନୋଟିଫିକେସନଟା ପହଲା ମିଲବା। ମୋର୍ ବିଷୟରେ ବେଶୀ କିଛି ଜାନବାର୍ ଲାଗି ମୁଇଁ ଇନଷ୍ଟାଗ୍ରାମ ଆଇଡି ଆଣ୍ଡ ଫେସବୁକ୍ ଆଇଡିଟା ମୋର୍ ସ୍କ୍ରିନରେ ମେନସନ୍ କରିଦେମି, ଆପଣମାନେ ସେନୁ ମତେ ଫଲୋ କରିପାରବେ। ଆଜିର୍ ଭିଡ଼ିଓଟା ହେଲା ସମ୍ବଲପୁରୀ କଟନ୍ ଶାଢ଼ୀ। ଆଜିର୍ ଶାଢ଼ୀ ଆପଣମାନଙ୍କୁ ଡାଇରେକ୍ଟ ବୁଣାକାରରୁ ଦେଖବାର୍କେ ମିଲବା। ଆଗକେ ସାବିତ୍ରୀ ବ୍ରତ ଆସୁଛେ, ବହୁତ ସାରା ଓକେଜନ୍ ମାନେ ଆସୁଛେ, ଆଉ ବହୁତ ଜଣ ଘିନବାର୍କେ ଚାହୁଁଥିବେ, ପରଚେସ୍ କରବାର୍ ଲାଗି ଚାହୁଁଥିବେ, ବଟ୍ ଦୁକାନ ମାନେ, ଦୁକାନ ବଜାର ତ ସବୁ ବନ୍ଦ ଅଛେ ଲକଡାଉନ୍ ଲାଗି। ସୋ ଆପଣମାନେ ଡାଇରେକ୍ଟ ବୁଣାକାରନୁ ବି ପରଚେସ୍ କରିପାରବେ, ଆଉ ଦୁକାନ ଅପେକ୍ଷା ଆପଣମାନଙ୍କୁ ଟିକେ କମ୍ ପ୍ରାଇସ୍ରେ ମିଲବା ବୁଣାକାରରୁ। ସୋ ଆପଣମାନେ ଆଜିର୍ ଇ ଭିଡ଼ିଓରୁ କିଛି ବି ଶାଢ଼ୀ ଚୁଜ୍ କରିପାରବେ। ମୁଇଁ ଆଗରୁ ବହୁତଟେ ଡ୍ରେସ୍ ଆଣ୍ଡ ଶାଢ଼ୀ କଲେକ୍ସନ୍ ଦେଖେଇଛେଁ। ସ୍ପେସିଆଲି ସମ୍ବଲପୁରୀ ଶାଢ଼ୀର ମୁଇଁ ଚାରିଟା ପାର୍ଟ ଆନିଥିଲି। ଆପଣମାନେ ସେ ଚାରିଟା ପାର୍ଟ ଦେଖିଛନ୍ କି ନାଇଁ? ଯଦି ନୁହେଁ ଦେଖନ୍, ତ ଡେସ୍କ୍ରିପସନରେ ଲିଙ୍କ ପ୍ରୋଭାଇଡ଼ କରିଦେମି, ଆପଣମାନେ ସେନୁ ଚେକ୍ କରିପାରବେ। ଆଣ୍ଡ ସ୍ପେସିଆଲି ମୁଇଁ ଅଲଗା ପ୍ଲେଲିଷ୍ଟ ବି କ୍ରିଏଟ୍ କରିଦେଇଛେଁ, ଆପଣମାନେ ସେଟା ଯାଇକରି ଚେକ୍ କରବେ। ଆଜି ମୁଇଁ ଆପଣମାନଙ୍କୁ 5000 ଟଙ୍କା ଭିତରେ ଶାଢ଼ୀ ଦେଖାମି, ଆଉ ସେ ସମ୍ବଲପୁରୀ ଶାଢ଼ୀ ହଉଛେ ପେପର ୱାର୍କ କଟନ୍ ଶାଢ଼ୀ। ଇ ଭିଡ଼ିଓରେ ଆପଣମାନଙ୍କୁ ବହୁତଟି ନୂଆ ନୂଆ ଡିଜାଇନର ଶାଢ଼ୀ ଦେଖବାର୍କେ ମିଲବା ଆଣ୍ଡ ଇଣ୍ଟରେଷ୍ଟିଂ ଭିଡ଼ିଓଟେ ଲାଗବା। ଫାର୍ଷ୍ଟ ଟାଇମ୍ ମୁଇଁ ବୁଣାକାର ସିରିଜ୍ ନେଇକି ଆସିଛେଁ, ଆପଣମାନେ ସିଓର ଦେଖିବେ ଭିଡ଼ିଓକେ ଲାଷ୍ଟ ତକ୍। ମୋର୍ ଭିଉଅର୍ସ ମାନେ ସବୁବେଲେ ମତେ ପ୍ରାଇସ୍ ଡିଟେଲ୍ସ, ସପ୍ ଆଡ୍ରେସ୍ ଇ ସବୁ ବିଷୟରେ ପଚରଉଥିସନ୍। ଆଜି ମୁଇଁ ଯେନ୍ ଶାଢ଼ୀ ମାନେ ଦେଖାମି ସବୁ 5000 ଟଙ୍କା ଭିତରେ, ଆଉ ଆପଣମାନେ ଡାଇରେକ୍ଟ ପରଚେସ୍ କରିପାରବେ ବୁଣାକାରନୁ। ଶାଢ଼ୀ ଦେଖବାର ଆଗରୁ ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ ଯେ ଆପଣମାନଙ୍କୁ ଯଦି ଯେନ୍ ଶାଢ଼ୀଟା ଭଲ୍ ଲାଗବା, ସେ ଶାଢ଼ୀର ସ୍କ୍ରିନସଟ୍ଟା ନେଇକି ଆପଣମାନେ ତାଙ୍କୁ କଣ୍ଟାକ୍ଟ କରିପାରବେ। ମୁଇଁ ଡେସ୍କ୍ରିପସନରେ ନମ୍ବର ସେୟାର କରିଦେମି, ଆପଣମାନେ ଡେସ୍କ୍ରିପସନ ସିଓର ଚେକ୍ କରବେ। ମୋର୍ ଚ୍ୟାନେଲର ନାଁରେ ଆପଣମାନେ ଯଦି ତାଙ୍କର ସାଙ୍ଗେ କଣ୍ଟାକ୍ଟ କରବେ, ସେ ଆପଣମାନଙ୍କୁ ଏକ୍ସଟ୍ରା ଡିସକାଉଣ୍ଟ ଦେଇଦେବେ। ସୋ ଆପଣମାନେ ଯେତେବେଲେ ବି କଣ୍ଟାକ୍ଟ କରୁଛନ୍, ମୋର୍ ଚ୍ୟାନେଲର ନାଁ ନେବାରଟା ନାଇଁ ଭୁଲବେ। ଆଜି ଆମର୍ ବୁଣାକାର ସିରିଜ୍‌ର ଇଟା ହଉଛେ ଫାର୍ଷ୍ଟ ଶାଢ଼ୀଟା। ପିଚ୍ ଆଣ୍ଡ ହ୍ୱାଇଟ୍ କମ୍ବିନେସନରେ ଅଛେ, ବର୍ଡର ପ୍ଲେନ୍ ଅଛେ ରେଡ୍ କଲର୍‌ରେ ଆଣ୍ଡ ଡବଲ୍ ଡିଜାଇନ୍ ହେଇଛେ। ଆଉ ଇଟା ହଉଛେ ତାର୍ ଆଁଚଲଟା। ଆଁଚଲଟା ଦେଖଲା ବେଲକେ ବହୁତ କ୍ଲାସି ଲାଗୁଛେ ଆଉ ଡବଲ୍ ଡିଜାଇନ୍ ହେଇଛେ। ଦେନ୍ ସେକେଣ୍ଡରେ ଅଛେ ଅରେଞ୍ଜ ଆଣ୍ଡ ବ୍ଲାକ୍ କଲର୍‌ର। ଆଜି ଯେତେ ଶାଢ଼ୀ ଦେଖାମି ପ୍ଲେନ୍ ବର୍ଡର ଥିବା ବହୁତ, ଆଉ କମ୍ବିନେସନ୍ ବର୍ଡରର ଚେଞ୍ଜ ହେଇଛେ ଆଣ୍ଡ ଡିଜାଇନ୍ ୟୁନିକ୍ ଲାଗୁଛେ, ଆଟ୍ରାକ୍ଟିଭ୍ ଅଛେ କଲର୍‌ଟା ଦେଖୁନ୍। ଇ ଶାଢ଼ୀ ଦେଖୁନ୍, ଗ୍ରେ ଆଣ୍ଡ ବ୍ଲାକ୍ କଲର୍‌ର କମ୍ବିନେସନରେ ଅଛେ, ଆଉ ହ୍ୱାଇଟ୍ ପ୍ରିଣ୍ଟରେ ପେପର ୱାର୍କ ହେଇଛେ ଯେନ୍ଟା, ଆଉ ଆଁଚଲ୍ ଅଛେ ବ୍ଲାକ୍‌ରେ। ବ୍ଲାଉଜ୍ ପିସ୍ ଆସବା ସବୁଥିରେ, ଆଉ ଇଥିରେ ତିନିଟା କଲର୍ ଦେଖାମି ମୁଇଁ। ଆଗରୁ ମୁଇଁ ଯେନ୍ତା କହିଛେଁ ଆପଣମାନଙ୍କୁ, ଯଦି ଯେନ୍ ଶାଢ଼ୀଟା ଭଲ୍ ଲାଗୁଛେ, ଆପଣମାନେ ଡାଇରେକ୍ଟ ଡେସ୍କ୍ରିପସନରେ ଆଣ୍ଡ ସ୍କ୍ରିନରେ ଦିଆଯାଇଥିବା ନମ୍ବରଥି କଣ୍ଟାକ୍ଟ କରୁନ୍ ତାଙ୍କୁ, ସେ ବେଶୀ ଡିଟେଲ୍ସ ଆପଣମାନଙ୍କର ସାଙ୍ଗେ ସେୟାର କରିପାରବେ। ଆଉ ଯେତେବେଲେ ପରଚେସ୍ କରୁଛନ୍, ମୋର୍ ଚ୍ୟାନେଲର ନାଁ ନେବାରଟା ନାଇଁ ଭୁଲବେ। ଯଦି ମୋର୍ ଚ୍ୟାନେଲର ନାଁ ନଉଛନ୍, ଆପଣମାନଙ୍କୁ ଏକ୍ସଟ୍ରା ଡିସକାଉଣ୍ଟ ମିଲବା। ମୁଇଁ ସବୁ ଶାଢ଼ୀର ଏକ୍ଜାକ୍ଟ ପ୍ରାଇସ୍ ନାଇଁ ଜାନି, ନାଇଁ ତ ମୁଇଁ ସେୟାର କରିଥିତି ସିଓର। ଆଉ ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରୁନ୍, ସେ ଆପଣମାନଙ୍କୁ ଭଲ୍ କରି କହିପାରବେ। ତ ଇଟା ହେଲା ଇ ଶାଢ଼ୀର ତିନିଟା ଡିଜାଇନ୍। ଇ ଶାଢ଼ୀଟା ହଉଛେ ଗ୍ରୀନ୍ ଆଣ୍ଡ ବ୍ଲାକ୍ କଲର୍ କମ୍ବିନେସନରେ, ଯେନ୍ତା କି ଆଗରୁ ମୁଇଁ କହିଲି, ଆଜି ଅଲମୋଷ୍ଟ ବହୁତ ଶାଢ଼ୀରେ ଆପଣମାନଙ୍କୁ ପ୍ଲେନ୍ ବର୍ଡର ଦେଖବାର୍କେ ମିଲବା। ତ ଇଟା ବି ହଉଛେ ପ୍ଲେନ୍ ବର୍ଡରରେ। ଡିଜାଇନ୍ ଦେଖୁନ୍, ଆପଣମାନଙ୍କୁ ସବୁ ଆଁଚଲର ଡିଜାଇନ୍ ପ୍ରାୟ ମ୍ୟାକ୍ସିମମ୍ ସେମ୍ ଲାଗିପାରେ, ବଟ୍ ଡିଫରେଣ୍ଟ ଡିଫରେଣ୍ଟ ଅଛେ। ଆଣ୍ଡ ଗ୍ରୀନ୍ କଲର୍ ବହୁତ ଆଟ୍ରାକ୍ଟିଭ୍ ଲାଗ୍ସି ଗ୍ରୀନ୍ ଆଣ୍ଡ ବ୍ଲାକ୍ କଲର୍ କମ୍ବିନେସନରେ। ଇ ଶାଢ଼ୀଟା ଦେଖୁନ୍, ଏମିତି ଚାରିଟା କଲର୍ କମ୍ବିନେସନରେ ଅଛେ, ବ୍ଲାକ୍, ଗ୍ରୀନ୍, ଅରେଞ୍ଜ ଆଣ୍ଡ ହ୍ୱାଇଟ୍‌ରେ ଅଛେ। ଦେଖବାର୍କେ କ୍ଲାସି ଲାଗୁଛେ, ୟୁନିକ୍ ଲାଗୁଛେ ଆଣ୍ଡ ତାର୍ ଡିଜାଇନଟା ବୁଟି ୱାର୍କ ହେଇଛେ ଯେନ୍ଟା, ସେଟା କି ଆଟ୍ରାକ୍ଟିଭ୍ ଲାଗୁଛେ। ଇ ଶାଢ଼ୀଟା ଦେଖୁନ୍, ଅରେଞ୍ଜ ଆଣ୍ଡ ପିଚ୍ କଲର୍ କମ୍ବିନେସନରେ ଅଛେ। ଡିଜାଇନ୍ ସେମ୍ ଅଛେ, କଲର୍ ଡିଫରେନ୍ସ ଅଛେ ଆଣ୍ଡ ହେଇ ପ୍ଲେନ୍ ବର୍ଡର ହିଁ ଅଛେ। ଆଉ ଇଟା ଆଁଚଲ୍ ହଉଛେ ବ୍ଲାକ୍ କଲର୍‌ରେ। ପ୍ରାୟ ମ୍ୟାକ୍ସିମମ୍ ବ୍ଲାକ୍ କଲର୍ ଆଁଚଲ୍ ଦେଖବାର୍କେ ମିଲୁଛେ। ଆପଣମାନେ ଯଦି ଟ୍ରେଣ୍ଡ ହିସାବରେ କପଡ଼ା ଘିନବାର୍କେ ପସନ୍ଦ କରସନ୍ ସମ୍ବଲପୁରୀ, ତ ଇଟା ହଉଛେ ଆମର୍ ଟ୍ରେଣ୍ଡିଂ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଇତାର ଡିଜାଇନ୍ ଆଣ୍ଡ କଲର୍ ବହୁତ ୟୁନିକ୍ କମ୍ବିନେସନ୍ ଅଛେ। ଏନ୍ତା ଯେନ୍ଟା ଏଛେନ୍ ଟ୍ରେଣ୍ଡିଂରେ ଚାଲୁଛେ, ହେନ୍ତି ଶାଢ଼ୀ ମୁଇଁ ନେଇକରି ଆଉ ଗୁଟେ ପାର୍ଟ ଆନମି। ଆପଣମାନେ ସିଓର ଦେଖିବେ। ଇ ଶାଢ଼ୀର କମ୍ବିନେସନଟା ଦେଖୁନ୍, କଲର୍ ଆଟ୍ରାକ୍ଟିଭ୍ ଡିଜାଇନ୍ ଅଛେ, light and dark combination and ଇଟା ହଉଛେ ଆଁଚଲଟା। ଇ ଶାଢ଼ୀଟା ପୁରା ପ୍ଲେନ୍ ଡିଜାଇନ୍ ଉପରେ ବେସ୍ ହେ, ଆଉ ଜଷ୍ଟ ବର୍ଡରର ଉପରେ ଉପରେ ପ୍ରିଣ୍ଟ କରାହେଇଛେ, ଡିଜାଇନ୍ କରାହେଇଛେ, ଆଉ ନାଇଁ ତ ବଡି ପାର୍ଟଟା ହିଁ ପୁରା ପ୍ଲେନ୍ ହେ। ଆଉ ଇଟା ହଉଛେ ତାର ଆଁଚଲଟା, ବ୍ଲାକ୍ କଲର୍ କମ୍ବିନେସନରେ ଅଛେ। ଇ ଶାଢ଼ୀଟା ହଉଛେ ଡବଲ୍ କଲର୍ ବାଲା। ଇତାର ଆଗରୁ ଯେନ୍ଟା ଦେଖାଲି ପ୍ଲେନ୍ ସିଙ୍ଗଲ୍ କଲର୍ ଥିଲା ଦେଖିଲେ, ଇଟା ଡାର୍କ ଆଣ୍ଡ ଲାଇଟ୍ କଲର୍ କମ୍ବିନେସନରେ ଅଛେ। ଆଁଚଲ ଦେଖୁନ୍ ଏଣ୍ଡ ସେହି ବ୍ଲାକ୍ କଲର୍ ବର୍ଡର ଅଛେ, ବ୍ଲାଉଜ୍ ପିସ୍ ସବୁଥିରେ ଆସବା ସେମ୍। ଇଟା ବି ତାର ଗୁଟେ ଡିଜାଇନ୍, ଇଟା ଡିଜାଇନଟା ସେମ୍ ଅଛେ, ବଟ୍ କଲର୍ କମ୍ବିନେସନରେ ଲେୟରିଂ ସିଷ୍ଟମ୍ କରାହେଇଛେ। ଇ ପେପର ୱାର୍କ ଶାଢ଼ୀ ପରେ ମୁଇଁ ଆପଣମାନଙ୍କର ଲାଗି ସମ୍ବଲପୁରୀ ସିଲ୍କ ଶାଢ଼ୀ ନେଇକରି ଆସ୍ମି, ଯେନ୍ଟା କି ଆମର ପାଟ ଶାଢ଼ୀ। ଆପଣମାନେ ସେଟା ଦେଖିବାର ଲାଗି ରେଡ଼ି ଥାଉନ୍ ଏଣ୍ଡ ଆପଣଙ୍କର ଫ୍ରେଣ୍ଡସ୍ ଆଣ୍ଡ ଫ୍ୟାମିଲି ସାଙ୍ଗେ ସେୟାର କରୁନ୍ ଭିଡ଼ିଓକେ, ଯେନ୍ ଦ୍ୱାରା ତାଙ୍କୁ ବହୁତ ହେଲ୍ପ ମିଲିଯିବା। ଯେ ଘିନବାର୍କେ ଚାହୁଁଥିବେ ପରଚେସ୍ କରିପାରିବେ। ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିଲେ ହିଁ ଆପଣମାନେ ମୋର୍ ଭିଡ଼ିଓର ନୋଟିଫିକେସନ୍ଟା ପାଇପାରିବେ, ସୋ ସେଥିର୍ଲାଗି ସବସ୍କ୍ରାଇବ୍ କରିଦେବେ। ଏନ୍ତେ ଡିଜାଇନର ସବୁ ଶାଢ଼ୀ ହଉଛେ ଟ୍ରେଣ୍ଡିଂ ବାଲା, ଆଉ ଆଜି ମୁଇଁ ଯେତ୍କି ବି ଶାଢ଼ୀ ଦେଖିଛେଁ ସବୁ ଟ୍ରେଣ୍ଡିଂରେ ହିଁ ଚାଲୁଛେ, ଆପଣମାନେ ପରଚେସ୍ କରିପାରିବେ। ଆଗ୍କେ ବହୁତଟେ ଓକେଜନ୍ ମାନେ ଆସୁଛେ, ଯେନ୍ତା କି ଏଛେନ୍ ରିସେଣ୍ଟ ଆସୁଛେ ସାବିତ୍ରୀ ବ୍ରତ, ତ ଆପଣମାନେ ପରଚେସ୍ କରିପାରିବେ ସାବିତ୍ରୀ ବ୍ରତ ଲାଗି। ଆଗ୍କେ ବି ବହୁତ ଓକେଜନ୍ ମାନେ ଆସୁଛେ, ପରଚେସ୍ କରିପାରିବେ। ଆଉ ଯଦି ଆପଣଙ୍କୁ କିଛି ବି ଭଲ୍ ଲାଗୁଛେ ଶାଢ଼ୀ, ତ ଆପଣମାନେ ଲେଟ୍ ନାଇଁ କରୁନ୍ ପରଚେସ୍ କରବାର୍ ଲାଗି, କାଏଁଯେ କି ମାସେ 2 ମାସରୁ ଛାଡ଼ିକରି ଯଦି ଆପଣମାନେ ପରଚେସ୍ କରବେ, ତ ସେତେବେଲେ ଷ୍ଟକ୍ ଆଉଟ୍ ଅଲମୋଷ୍ଟ ହେଇଯାଇଥିବା ନା, ଆଉ ପ୍ରାଇସ୍ ବି ଚେଞ୍ଜ ହେଇଯାଇଥିବା। ପ୍ରାଇସ୍ର କିଛି ଗ୍ୟାରେଣ୍ଟି ନାଇଁ ଥାଏ ସମ୍ବଲପୁରୀ କପଡ଼ାର, କେତେବେଲେ ବଢ଼ୁଥିସି, କେତେବେଲେ କମୁଥିସି। ଇଟା ହଉଛେ ଡବଲ୍ ଡିଜାଇନର ଶାଢ଼ୀ। ଇତାର ଆଗରୁ ଦେଖିଲେ ପିଚ୍ ଆଣ୍ଡ ଅରେଞ୍ଜ କଲର୍ ଶାଢ଼ୀ, ସେମ୍ ଡିଜାଇନ୍, ଖାଲି କଲର୍ ଅପସନ୍ ଅଲଗା। ଏଣ୍ଡ କିଛି ବି ଇନକ୍ୱାରି ଯଦି ଥିବା ବେଲେ ମତେ ବି କଣ୍ଟାକ୍ଟ କରିପାରବେ ଆପଣମାନେ। ମୁଇଁ ମୋର୍ Instagram ID, Facebook ID share କରିଛେଁ, ଇମେଲ୍ ବି ସେୟାର କରିଛେଁ, ଆପଣମାନେ ମୋର୍ ସାଙ୍ଗେ କଣ୍ଟାକ୍ଟ କରିପାରବେ। ଇ ଡିଜାଇନର ଶାଢ଼ୀ ଦେଖୁନ୍, ଡିଜାଇନ ବହୁତ ହେଇଛେ ଏଣ୍ଡ ବର୍ଡର ବି ହେଇଛେ ୱାର୍କ, ତାର ବ୍ଲାଉଜ ପିସ୍ ସବୁଥିରେ ଆସବା। ଆପଣମାନେ ନୋଟିସ୍ କରିଥିବେ ନା, ପିଚ୍ ଆଣ୍ଡ ଅରେଞ୍ଜ କଲର୍ କମ୍ବିନେସନରେ ଆମର ପାଖେ ବହୁତ କଲେକ୍ସନ୍ ଅଛି। ଆଉ ପିଚ୍, ଇ ଅରେଞ୍ଜ ଟାଇପ୍ର କଲର୍ ବହୁତ ଆଟ୍ରାକ୍ଟିଭ୍ ଲାଗ୍ସି, ସବକୁ ହିଁ ଆଟ୍ରାକ୍ଟିଭ୍ ଲାଗ୍ସି। ବ୍ଲାକ୍ କଲର୍ର ବର୍ଡର ଥିଲେ ଆଉ ଆଟ୍ରାକ୍ଟିଭ୍ ଲାଗ୍ବା। ଆଉ ଆଜି ସବୁ ଶାଢ଼ୀରେ ଆମର ବ୍ଲାକ୍ କଲର୍ର କାନି ବି ଅଛେ, ଆଁଚଲ୍। ଆଉ ବ୍ଲାକ୍ କଲର୍ ଆଁଚଲ୍ ତ ବେଶୀ ଆଟ୍ରାକ୍ଟିଭ୍ କରସି ସବକୁ। ଆମର୍ ଇ କଲେକ୍ସନ୍ର କଲର୍ ଚୁଜ୍ ଅସମ୍ ଅଛେ। ଆଉ ଦେଖିପାରୁଥିବେ, ସବୁ ସ୍କିନ୍ ଟୋନ୍କେ ମ୍ୟାଚ୍ କରବା ହେନ୍ତି ଶାଢ଼ୀ ଅଛେ ଆମର୍ ପାଖେ। ଆଉ ଆପଣମାନେ ଡେଫିନେଟଲି ପରଚେସ୍ କରୁନ୍। କ୍ୱାଲିଟି, ପ୍ରାଇସ୍ ସବୁ ଡିଫରେନ୍ସ ଆସବା ଆପଣଙ୍କୁ ୱେଭରନୁ ପରଚେସ୍ କଲେ। ବହୁତ କଷ୍ଟମରର ରିକ୍ୱାୟାର୍ଡ ଥିସି ଯେ ଆମେ ଯାହାନୁ ଶାଢ଼ୀ ପରଚେସ୍ କରୁଛୁଁ, ସେ ଆମକୁ ଏକ୍ସଚେଞ୍ଜରେ ଦେବେ କି ନାଇଁ, ଏକ୍ସଚେଞ୍ଜ କରବେ କି ନାଇଁ କିଛି ଡିଫେକ୍ଟ ଥିଲେ। ତ ହଁ, ସିଓର, ମୁଇଁ ଯେନ୍ ୱେଭରର କଥା କହୁଛେଁ, ଆପଣମାନଙ୍କୁ ଯଦି କିଛି ବି ଡିଫେକ୍ଟ ବାହାରିଲା ଶାଢ଼ୀରେ, ସେ ସିଓର ଏକ୍ସଚେଞ୍ଜ କରବେ। ଡ୍ୟାମେଜ୍ ଯଦି ପ୍ରଡ଼କ୍ଟଟା ଆମର ଥିବା, ତ ସେ ସିଓର ଏକ୍ସଚେଞ୍ଜ କରବେ, ଆପଣଙ୍କୁ କିଛି ୱରି ହେବା ନାଇଁ ନ। ଇ ଶାଢ଼ୀଟା ଦେଖୁନ୍, ପର୍ପଲ୍ ଆଣ୍ଡ ଗ୍ରେ କଲର୍ କମ୍ବିନେସନରେ ଅଛେ, ରେଡ୍ କଲର୍ର ବର୍ଡର ଦିଆହେଇଛେ। କଲର୍ କମ୍ବିନେସନ୍ ମାନେ ଆଟ୍ରାକ୍ଟିଭ୍ କରିଛନ୍। ଆଉ ରେଡ୍ କଲର୍ର ଆଁଚଲ୍ ଅଛେ। ସେମ୍ ଇ ଶାଢ଼ୀ ବି ହେଇ ଅଛେ, ବଟ୍ ଡିଜାଇନ୍ ସେମ୍ ଅଛେ, କଲର୍ ଏକ୍ସଚେଞ୍ଜ ହେଇଛେ। ଆପଣମାନେ ନୋଟିସ୍ କରବେ, ସେମ୍ ଆଁଚଲ୍ ବି ଅଛେ ଆଉ ଆଟ୍ରାକ୍ଟିଭ୍ ଲାଗୁଛେ ଶାଢ଼ୀଟା ଦେଖଲା ବେଲକେ। ଆଉ ପିନ୍ଧିଲେ ତ ଆଉ ଆଟ୍ରାକ୍ଟିଭ୍ ଲାଗ୍ସି। ଜାନିଛନ୍ ଆପଣମାନେ ସମ୍ବଲପୁରୀ ଶାଢ଼ୀର ଆମର କ୍ୱାଲିଟି। ଦେଖୁନ୍, ଇ ଶାଢ଼ୀଟା ପିଚ୍ କଲର୍ କମ୍ବିନେସନରେ ଅଛେ and red colour, peach red white colour କମ୍ବିନେସନରେ ଅଛେ। ତାର ବର୍ଡର ଡିଫରେନ୍ସ ଅଛେ, ସବୁ ଶାଢ଼ୀରୁ ଡିଫରେଣ୍ଟ ଅଛେ ଇଟା। ଆଉ ଡିଜାଇନରେ ବି ଅଲଗା ଅଛେ ଟିକେ। ଆଉ ଇଟା ହଉଛେ ଆମର ଲାଷ୍ଟ ଶାଢ଼ୀ, ଦେଖିପାରୁଥିବେ ଡିଜାଇନ୍ କେନ୍ତା ଅଛେ। ଆଉ ଏତେ କମ୍ ପ୍ରାଇସ୍ରେ ଡିଜାଇନ୍ ବି ଏତେ ବଢ଼ିଆ ମିଲବାରଟା ବହୁତ ମୁସ୍କିଲ୍ ଏ। ଆପଣମାନେ ସିଓର ପରଚେସ୍ କରୁନ୍। କେନ୍ତା ଲାଗଲା ଆଜିର ଇ ସମ୍ବଲପୁରୀ ପେପର ୱାର୍କ କଟନ୍ ଶାଢ଼ୀ? ଆଶା କରମି ଆପଣମାନଙ୍କୁ ଭଲ୍ ଲାଗିଥିବା। ଆପଣମାନେ ଯଦି ଅର୍ଡ଼ର କରବାର୍କେ ଚାହୁଁଛନ୍, ଆଜି ହିଁ ଅର୍ଡ଼ର କରୁନ୍, ନାଇଁ ତ ଇଟା ଫେଷ୍ଟିଭ୍ ସିଜନ୍ ଏ ଆଉ ଷ୍ଟକ୍ ଆଉଟ୍ ବି ହେଇଯିବା। ସୋ ଆଜି ହିଁ ସ୍କ୍ରିନସଟ୍ ନେଇଯାଉନ୍ ଆଉ ଅର୍ଡ଼ର କରୁନ୍। ଆଶା କରମି ଭିଡିଓଟା ହେଲ୍ପଫୁଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର କରବେ, ଆପଣଙ୍କର ଫ୍ରେଣ୍ଡସ୍ ଆଣ୍ଡ ଫ୍ୟାମିଲି ସାଙ୍ଗେ ସେୟାର କରବା ବିଲକୁଲ ବି ନାଇଁ ଭୁଲବେ। ଆଗକେ ଏନ୍ତା ନ୍ୟୁ ନ୍ୟୁ ଡିଜାଇନର ସମ୍ବଲପୁରୀ କପଡ଼ା ଦେଖବାର୍ ଲାଗି ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। Thank you, bye bye.